ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ ସବୁ କେନ୍ତା ଅଛନ୍? ଆଉ ମୁଇଁ ବହୁତ ଭଲରେ ଅଛେଁ। ଆଶା ଯେ ମା ମାଣିକେଶ୍ୱରୀଙ୍କର କୃପାରୁ ଆପଣମାନେ ବହୁତ ଭଲରେ ଥିବେ। ଆଉ ବହୁତ ବହୁତ ସ୍ୱାଗତ ଆପଣମାନଙ୍କର ସ୍ନେହା ଆଣ୍ଡ ଶ୍ରଦ୍ଧା ସମ୍ବଲପୁରୀ ବ୍ଲଗ୍‌କୁ। ଆଉ ଆମେ ଇଟା କାହିଁ ବାହାରିଲୁନୁ ଯେ ଦେଖୁନ୍, ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନି ଯାଇଥିବେ ଆମେ କାହିଁ ବାହାରିଲୁନୁ ଯେ। ସମସ୍ତେ ଇଟା ରେଡ଼ି ହେଇକରି ବାହାରୁଛୁଁ ନ। ଆଉ ଆଜି ମୋର୍ ଝିଅ ଶ୍ରଦ୍ଧାର ବର୍ଷେ ପୁରଲା, ତ ସେଥିର୍ଲାଗି ହସ୍ପିଟାଲରେ ଦେଖାବାର୍ ଥିଲା ଯେ ଆଜି ନଉଛୁଁ ଆମେ, ଭବାନୀପାଟଣା ଯାଉଛୁଁ। ଚାଲୁନ୍ ଫେର୍ ଆପଣମାନଙ୍କୁ ଆଗକେ ଦେଖାମି ଆମେ ରାସ୍ତାର ଭ୍ୟୁ ମାନେ ଟିକେ। ତ ଚାଲୁନ୍, ଇଟା ଆମେ ବାହାରିଲୁ। ଦେଖ, ଆମର୍ ମା'କେ ଟିକେ କେନ୍ତା ଦିଶୁଛେ ଯେ। ହାଏ। ତ ଇଟା ଆମେ ବାହାରି ଗଲୁ ନା, ହାଏ କରୁଛେ ଦେଖ, ହାଏ। ରାସ୍ତାର ଭିଉଟା ଦେଖ, କେତେ ସୁନ୍ଦର ଦିଶୁଛେ। ଆଉ ଦେଖୁନ୍, ଆମେ ଇଟା ବାହାରି କରି ଯାଉଛୁଁ। ଧାନ୍ ମାନେ ରାସ୍ତାରେ କେତେ ସୁନ୍ଦର ହେଇଛେ ଦେଖୁନ୍। ଯେନ୍ ଡୁଲି ନାଇଁ ପାଏନ୍ ହେଇଛେ, ସେଟା ହେଇଛେ, ଯେନ୍ଟା ନାଇଁ ହେବାରଟା ନାଇଁ ହେବାର୍। ଆଉ ଦେଖୁନ୍, କେତେ ସୁନ୍ଦର ମସ୍ତ ଧାନ୍ ହେଇଛେ। ଆଉ ଆମେ ଇଟା ଯାଉଛୁଁ ଯେ ମତେ ସେମାନେ କହୁଥିଲେ ଯେ ଘଁ ଘାଁ କରୁଛେ ଆର୍ କାଁ ଯେ ଭିଡିଓ କରୁଛ ବୋଲିକରି କହୁଥିଲେ, ମୁଇଁ ନାଇଁ ମାନଲି। ଆର୍ ଫିର୍ ବି ବନଉଛେଁ। ରାସ୍ତାର ଭିଉଟା କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆର୍ ମୋର୍ ଟୁନୁକୁ ମୁଚୁ ଦେଖ କେନ୍ତା ସେ ହାତ୍‌କେ ବାଏ ବାଏ କରିତେ ଲାନୁଛେ ସବୁ ଲୋକକେ। ଆର୍ ଧାନ୍ ମାନେ ଦେଖୁନ୍ କେତେ ସୁନ୍ଦର ହେଇଛେ। ଆମେ ଫାଇନାଲି ଉତ୍କେଲା ପହଞ୍ଚି କରି ଇଟା ଆସି ଗଲୁନ। ଏଟା ଦେଖୁନ୍, ରାସ୍ତାର ଭିଉ କେତେ ସୁନ୍ଦର ଦିଶୁଛେ। ଆଉ ମୁଇଁ ଆଇଲା ବେଲକେ ଆର୍ କିଛି ନାଇଁ କରିନ। ଏଇଟା ଆମେ ଉତ୍କେଲା ଡେଗି କରି ଇଟା ଭିଡିଓ ବନଉଛେଁ। ଇଟା ଗୁଟେ କାଣା କହେସନ୍, ସେ ପାଣି ଫ୍ୟାକ୍ଟ୍ରି କାଣା ନାଇଁ କହେସନ୍ କେଁ ସେଟା। ଆର୍ ଦେଖୁନ୍, ରାସ୍ତାର ଭିଉ ଇଟା ଆପଣମାନକେ ଟିକେ ଦେଖାସି, ଆପଣମାନେ ବି ଦେଖିକରି ଟିକେ ଏନ୍ଜୟ କରୁନ୍ ଆଉ ମଜା ନଉନ୍। ଆଉ କାଣା କହେମି, ଇଟା ଗୁଟେ ଏନ୍ତା ପଡ଼ଲା, ଆମର୍ ଶ୍ରଦ୍ଧା ତାର୍ ହସ୍ପିଟାଲ ଚେକଅପ୍ ଥିଲା, ତ 16 ତାରିଖ ଦିନ, 16 ତାରିଖ ଥିଲା। ତ ଏକ୍ଚୁଆଲି ମୁଇଁ ନାଇଁ ଜାନି ଯେ 16 ତାରିଖ ଇଟା ନେବାର୍ ଅଛେ ବୋଲେ ଜାଣିଥିଲି, ବାକି 16 ତାରିଖ ଶନିବାର ପଡ଼ବା ବୋଲିକରି ନାଇଁ ଜାନି। ତ ରବିବାର ଦିନ ଇଟା ଯଉଛୁଁ। ଆର୍ ଇ ଭିଡିଓଟା ହଉଛେ ରବିବାର ଦିନଟା, ଆର୍ ମୁଇଁ ରବିବାର ଦିନଟା ଏଡିଟିଂ ନାଇଁ କରି ପାରଲି, ଆର୍ ଇଟା ଆଜି ଦେଇ ଦଉଛେଁ, ଭିଡିଓ ଆଜି ଯିବା। ଆଉ ଦେଖୁନ୍, ଇଟା ଭବାନୀପାଟଣା ଇଟା ଯଉଛୁଁ ଆମେ, ମୋର୍ ଶ୍ରଦ୍ଧାକେ ଇଟା ହସ୍ପିଟାଲରେ ଚେକ୍ କରବାର୍ ଅଛେ ତ ନଉଛୁଁ। ବୋଲେ କାଣା କି ସେ ଜନ୍ମ ହେଲା ଟାଇମରେ ତାହାକେ ଆଇସିୟୁରେ ରଖା ହେଇଥିଲା, କାଁଚ ଭିତରେ ଜନ୍ମ ହେଇକରି। ତ ହେଥିର୍ଲାଗି ଆମେ ତାହାକେ ସବୁବେଲେ ମାସ୍‌କ ନାଇଁ କେଁ ଯେନ୍ ଡେଟ୍ ଦେଇଥିସନ୍, ସେ ଡେଟ୍ ଅନୁସାରେ ଆମେ ତାହାକେ ନେସୁଁ ଚେକଅପ୍ କରବାର୍ ଲାଗି। ତ ଇ ମାସେ ଆମେ ଚେଞ୍ଜ ହେଇଯାଇଛେ, କାଣା କରବେ, ଡକ୍ଟର କାଣା କହେବେ, କାଣା ନାଇଁ ଯେ। ଯୋଉ ତ ଗଲେ ଜଣା ପଡ଼ବା କାଣା କହେବେ ଯେ। ଇଟା ଦେଖୁନ୍, ପାଷ୍ଟିକୁଡ଼ି ଇଟା ପହଞ୍ଚି ଗଲୁଁ ଆମେ। ଆଉ ଇ ସାଇଡ୍‌ରେ ଇଟା ଦେଖୁଛେ, ଇଟା ହଷ୍ଟେଲ କି କାଣା କହେସନ୍ ଯେ ମୁଇଁ ବି ହେନ୍ତା ନାଇଁ ଜାଣବାର୍ ତାଲି। ଆଉ ଦେଖୁନ୍ ପାଷ୍ଟିକୁଡ଼ି ଇଟା। ଆପଣମାନେ ତ ପାଖର୍ ପାଖର୍ ଲୋକ୍ ଯେନ୍ ମାନେ ମୋର୍ ଭିଡିଓ ଦେଖିବେ, ସେ ଦେଖୁଛନ୍ କି ଦେଖିବେ, ସେମାନେ ଜାଣିଯିବେ। ଆର୍ ଯେନ୍ ମାନେ ଦୁରିଆର୍ ଲୋକ୍ ତ ସେମାନେ ନାଇଁ ଜାନନ୍। ଆର୍ ମୁଇଁ ଭାବଲି ପାଷ୍ଟିକୁଡ଼ି ଟାଉନ୍ ଟିକେ ଦେଖେଇ ଦେସି, ହେଲେ ଇ ସାଇଡ୍ ଗୁଟେ ଗାଁ ଯାଏସି। ଆର୍ ଇନ ଗୁଟେ ହସ୍ପିଟାଲ ଅଛେ, ଯେନ୍ଟା କି ବଡ଼୍ ହସ୍ପିଟାଲଟେ, ମୁଇଁ ସେଟା ବି ଆପଣମାନଙ୍କୁ ଦେଖାମି। ଦେଖୁନ୍, ଇଟା ହସ୍ପିଟାଲ, ଆମର୍ ପାଷ୍ଟିକୁଡ଼ିର ହସ୍ପିଟାଲ। ଇନ ସବୁ କେତେ ଦୁରିଆର୍ ଲୋକମାନେ ବି ଇନକେ ଆଏସନ୍ ହସ୍ପିଟାଲକେ ଚେକଅପ୍ ହେବାର୍ ଲାଗି। ଆଉ ଯେନ୍ ଭ୍ୟାକ୍ସିନ୍ ଦେଲା, ଇ ପାଷ୍ଟିକୁଡ଼ିକେ ସମସ୍ତେ ଦେଇ ହେଇ ଆସିଥିଲେ। ଆଉ ଇଟା ଦେଖୁନ୍, ଆମେ ଇଟା ଯଉଛୁଁ ରାସ୍ତାରେ। ତ ମୋର୍ ଝିଅ ନା ସେ ଇଟା ରେଡ଼ିଓ ଷ୍ଟେସନ୍। ମୁଇଁ ଆପଣମାନକେ ନାଇଁ କହିଦେଇ ପାରେ ଯେ କେନ୍ଟା କାଣା ବୋଲିକରି, ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ମୋର୍ ଝିଅ ନା ସେ ଭିଡିଓ ନାଇଁ କରେଇ ଦଉଥିଲା, ତ ମୁଇଁ ହେଥିର୍ଲାଗି ଭଲ୍ ଭଲ୍ ଜାଗା ଯେନ୍ଟା ମାନେ ଥିଲା ଭିଡିଓ ନାଇଁ କରିନ। ଆଉ ସେ ଯେତେବେଲେ ଶୁଇ ପଡ଼ଲା ତ ସେତେବେଲେ ଭିଡିଓ ବନାଲି। କାଣା କର୍ମି, ହେନ୍ତା ହେସି, ଛୁଆ ଲୋକ୍ ଥିବେ ବଏଲେ ତ ହେନ୍ତା ହେବା। ସେ ମତେ ମୋବାଇଲ୍ ଦେ, ମୋବାଇଲ୍ ଦେ ବୋଲିକରି କହୁଥିଲା, ତ ତ ସେଥିର୍ ଲାଗି ମୁଇଁ ତାହାକେ ମୋବାଇଲ୍ ନାଇଁ ଦେଇ। ଆର୍ ଭିଡ଼ିଓ, ସେ କହେଲେ ଯେ, ତାର୍ ବାପା କହେଲେ, ନାଇଁ, ମୋବାଇଲ୍ ଭିଡ଼ିଓ ନାଇଁ କର ତମେ ଇହାଦେ, ଆଉ ଇସ୍କୁଲ୍ ଭିଡ଼ିଓ କରବ ପଛେ, ଆର୍ ତାହାକେ ମୋବାଇଲ୍ ନାଇଁ ଦେଖାଅ ବୋଲି କହେଲାକେ ମୁଇଁ ମୋବାଇଲ୍କେ ନାଇଁ ଦେଖେଇଥି। ତ ସେ ଯେତେବେଲେ ଶୁଇ ପଡ଼ଲା, ସେତେବେଲେ ମୁଇଁ ଭିଡ଼ିଓ ବନାଲି। ଆଉ ଇଟା ଦେଖୁନ୍, ରାସ୍ତାର୍ ଭିଉ ଆମେ ଇଟା କେତେ ସୁନ୍ଦର ଦିଶୁଛେ। ଆମେ ଏବେ ପହଞ୍ଚି, ମୁଁ ଇଟା କେତେ ଦୂର ହେଇଯାଉଛେ ମୁଇଁ ବି ନାଇଁ ଜାଣେ ହେନ୍ତା ଟିକେ। ଆଉ ଆମେ ତାର୍ ନାଇଁ ଆନବାର୍ ତାଲି ଜନ୍ମ ସାର୍ଟିଫିକେଟ୍, ସେଥିର୍ ଲାଗି ଜନ୍ମ ସାର୍ଟିଫିକେଟ୍ ବି ଟିକେ ଆନମୁ। ଆଉ ମୁଇଁ ବି ଟିକେ ହସ୍ପିଟାଲ୍ ଚେକ୍ ହେବାର୍ ଅଛେ, ମତେ ବି ଟିକେ ଭଲ୍ ନାଇଁ ଲାଗବାର୍। ମତେ ତ ଜାନିଛନ୍, ଆମର୍ ଝିଅ ଯେନ୍ ଜନ୍ମ ହେଲା ବେଲେ ମତେ ଅପରେସନ୍ କରାହେଇଥିଲା, CS କରାହେଇଥିଲା। ତ ମାଣିକେଶ୍ୱରୀ ନର୍ସିଂ ହୋମ୍ରେ ମତେ CS କଲେ। ତ ମୁଇଁ ଚାଲୁନ୍ ସେ ହସ୍ପିଟାଲ୍ ବି ଟିକେ ଦେଖେଇଦେମି। ଆଉ ଇଟା ଦେଖୁନ୍, ଯେନ୍ ଇ ପାହାଡ଼ ଯେନ୍ ଦିଶୁଛେ, ଆମେ ଫାଇନାଲି ଏବେ ପହଞ୍ଚି ଯିମୁ ଇଟା ଭବାନୀପାଟଣା। ଆଉ ଇଟା ଦେଖୁନ୍, ଇ ପାହାଡ଼ ମାନେ କେତେ ସୁନ୍ଦର ଦିଶୁଛେ। ମୁଇଁ ଜୁମ୍ କରି କରି ନାଇଁ ଦେଖି ପାରଲି, କାଣା କି ଛୁଆଟେ ଧରିଥିବ ବଏଲା ନା, ସେ ଛୁଆକେ ସେ ଦେଖବ କି ସେ ମୋବାଇଲ୍ ସେ ଧରବ, ସେଥିର୍ ଲାଗି ସେ ଗୁଟେ ହାତେ ସେ ତାହାକେ ଧରିଥିଲି, ତ ମୁଇଁ ଜୁମ୍ ନାଇଁ କରି ପାରଲି ନା। ଆଉ ସେ ମତେ କହୁଥିଲେ ଯେ ଇଟା ଗୁଟେ କାଣା ଭିଡ଼ିଓ ବନାତେଲ୍ ନଉଛ, ଲୋକ୍ ଦେଖଲେ କାଣା କହେବେ, ଆଉ ତମେ ହେନ୍ତା ଲୋକ୍ ନାଇଁ ବନ ବୋଲୁଥିଲେ ଯେ ମୁଇଁ ଇଟା ଜବରଦସ୍ତ ବନାଲି। ଆଉ ଇ ଯେନ୍ ସାଉଣ୍ଡ ମାନେ ଆସେ, ଇଟା ରାସ୍ତାରେ ଇଟା ଗାଡ଼ି ମାନେ ଚାଲୁଛେ, ବସ୍ ମାନେ, ଟ୍ରକ୍ ମାନେ, ତ ସେଥିର୍ଲାଗି ସେନ ସାଉଣ୍ଡ ଆସୁଛେ। ଆଉ ଇ ଦେଖୁନ୍, କେତେ ସୁନ୍ଦର ଦିଶୁଛେ ପାହାଡ଼ଟା। ଏବେ ଆମେ ଭବାନୀପାଟଣା ପହଞ୍ଚି ଯିମୁ। ଏବେ ଇଟା ପାଖାପାଖି ହେଇ ଆଇଲୁନ। ଆଉ ମୁଇଁ ଟାଉନ୍ ଭିତରକେ ଗଲାକେ ମୁଇଁ ତ ହେନ୍ତା କିଛି ବି କୌଣସି ଭିଡ଼ିଓ ନାଇଁ ବନାଲିନ କି ଆପଣମାନକେ କିଛି ବି ସେୟାର ନାଇଁ କରିପାରିଲିନ। କାଣା କରବି, ଟାଉନ୍ ଭିତରେ ଗଲାକେ ତ ନାଇଁ ବନେଇ ପାରଲି। ଆଉ ହେନ୍ତା ହେସି। ଦେଖୁନ୍, ଇଟା ଗୁଟେ କାଁ ଗାଁ ଇଟା ଯାଏସି, କାଁ ଗାଁ ଗୁଟେ ଯାଏସି, ମୁଇଁ ବି ନାଇଁ ଜାନେ। ଆଉ ଏବେ ପହଞ୍ଚିମୁ ଆମେ। ପାହାଡ଼ ଦେଖ, କେତେ ସୁନ୍ଦର ଦିଶୁଛେ, ଛୋଟ୍ ଛୋଟ୍ ଗଛ୍ ମାନେ ଅଛେ ଯେ କେତେ ମଜା ଦିଶୁଛେ ଦେଖୁନ୍। ଆଉ ଆମେ ଗୁଟେ ଜାଗାରେ ଅଟକିଲୁ। ମୋର୍ ନନୀ ଟିକେ କାନ୍ଦଲା ଯେ ସେ ନା ବହୁତ ଦୁଷ୍ଟ ହେଇଯାଉଛେ, ବେଶୀ ବଡ଼୍ ହେଲା କେତେ, ଯେତେ ବଡ଼୍ ହେଲେ ତ ସେତେ ବଦମାସି କରସନ୍ ନା ଛୁଆ ପିଲାମାନେ, ତ ଜାନିଛନ୍ ଆପଣମାନେ। ଆଉ କାଣା କହେମି, ଭିଡ଼ିଓ ଯଦି ବି ଭଲ୍ ଲାଗଲା ବଏଲେ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଟଚ୍ କରିଦେବେ। ମୋର୍ ଯେତ୍କି ନୂଆ ନୂଆ ଭିଡ଼ିଓ ଆସ୍ବା, ଆପଣମାନକେ ଝଟ୍ ସେ ଝଟ୍ ପହଞ୍ଚିଯିବା। ଆଉ ମତେ କମେଣ୍ଟ କରି କରି ବତାବେ ଯେ ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗୁଛେ, କେନ୍ତା ନାଇଁ। ଆଉ ଇଟା ଦେଖୁନ୍, ଆମେ ଏନ୍ତା ଆମର୍ ଭବାନୀପାଟଣା ବର୍ଡ଼ର ଦେଖୁନ୍ ଦେଖାଲାନେ। ଏବେ ଆମେ ପହଞ୍ଚିମୁ, ହେନ୍ତା ତ, ହଏ, ପହଞ୍ଚିମୁ ଭବାନୀପାଟଣା, ହେନ୍ତା ଲାଗୁଛେ। ଆଉ କାଣା କହେମି? ଇଟା ଇ ପାଖେ ଟିକେ ଆମେ ଅଟକିଥିଲୁ। ସେ ଆମର୍ ଶ୍ରଦ୍ଧା ନା ବଦମାସି ବେଶୀ ହଉଥିଲା ଯେ ସେ କହେଲେ ଯେ ନାଇଁ, ବଦମାସ୍ ହଉଛେ, ଆଉ ଆମେ ଟିକେ ଇନ ଅଟକି ଦେମା ବୋଲିକରି କହେଲାକେ ମୁଇଁ ଭାବଲି, ହଁ, ଠିକ୍ ଅଛେ, ତାହେଲେ ଚାଲ ତେନେ ଟିକେ ଅଟକିମା ହେନ୍ତା ହେଲେ ବୋଲିକରି। ମାନେ କି ରାସ୍ତାରେ ଅଟକିବାଟା ତ ଭଲ୍ ନାଇଁ ସେ, ତ ସେ ଅଟକିନୁ ଆଉ ଇଟା ଯାଉଛୁଁ। ଇଟା ପ୍ରଗତି କଲେଜ ଦେଖ, ଇଟା ଭବାନୀପାଟଣାରେ ପଶଲା ବେଲେ ରାସ୍ତାରେ ଅଛି ପ୍ରଗତି କଲେଜ। କଲେଜ ପାସ୍କେ ପହଞ୍ଚିଲା ବେଲକେ ମୋର୍ ମୋବାଇଲଟା ସଫ୍ଟୱେର୍ ଫୁଲ୍ ହେଇଗଲା ଷ୍ଟୋରେଜ୍ ଯେ ମୁଇଁ ଆଉ ଭିଡ଼ିଓ ନାଇଁ ବନେଇ ପାରିଲି ନା, ଖାଲି ଇଟା ଆପଣମାନକେ ଏତ୍କି ଦେଖେଇଦେଲି, ଆଏବା ବେଲେ ଆର୍ ଦେଖାମି। ଆଉ ଇଟା ଭବାନୀପାଟଣା ଯେନ୍ ନେଇକେଁ ରେଲ୍ ଯାଏସି ଫାଟକ୍, ଇଟା ମୁଇଁ ଆପଣମାନକେ ଭାବଲି ଇଟା ଟିକେ ଦେଖେଇଦେସି ବୋଇଲି। ଆଉ ଇଟା ମାଣିକେଶ୍ୱରୀ ହସ୍ପିଟାଲକେ ମତେ ଇନ CS କରାହେଇଥିଲା ଯେ ମୋର୍ ଝିଅକେ ଇନ ବାର୍ଥ ସାର୍ଟିଫିକେଟ୍ ନେବାର୍ ଥିଲା ଯେ ଆମେ ଆସିଥିଲୁ ଯେ ସେମାନେ କହେଲେ, ଏତେ ଦିନ୍ ହେଲା ତମେ କାଏଁ ଯେ ନାଇଁ ନେବାର୍ ତାଲି ବେଲା, ମୁଇଁ ତ ନାଇଁ ଜାନିଥାଇ ଯେ ହସ୍ପିଟାଲ ଦେସନ୍ ବୋଲିକରି କହେଲି। ଆଉ ଆମେ ସେନ୍କେ ଗଲୁ, ହସ୍ପିଟାଲରେ ବି ନାଇଁ ହେଲା ଆମକୁ ସେ। ଇଟା ଗୁଟେ ଦେଖୁନ୍, ମୋର୍ ଭବାନୀପାଟଣା। ଇନ ଟିକେ ଫଟୋ ଫୁଟା ଟିକେ ହେମୁ ବୋଲି ଭାବଲୁ ଯେ ଖରା ବେଶୀ ବହୁତ ହଉଥିଲା ଯେ ସେଥିର୍ଲାଗି ଆମେ ଫଟୋ ଫୁଟା ନାଇଁ ହେଇ, ଡାଇରେକ୍ଟ ଟିକେ ଜଷ୍ଟ ଅଟକିମୁ ବୋଇଲେ ତ ଖରା ଲାଗି ନାଇଁ ଇଟା କରିପାରିଲୁ। ଆଇଲା ବେଲେ ଇଟା ପ୍ରଗତି କଲେଜକେ ମୁଇଁ ଟିକେ ଦେଖେଇ ଦେସି, ଫିର୍ ବି ଇଟା ଜୁମ୍ ନାଇଁ କରିପାରିଲି। ଆଉ ଇନୁ ପଲେଇ ଆଇଲୁନ, ରାସ୍ତାର ଭିଉ ଆପଣମାନକେ ନାଇଁ ଦେଖେଇ ପାରଲି। ଭିଡ଼ିଓ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, ଆଉ ଲାଇକ୍ କରବାଟା ନାଇଁ ଭୁଲବେ, ସବସ୍କ୍ରାଇବ୍ କରବେ ଆର୍ କମେଣ୍ଟ ମତେ କରବେ। ଆଉ କେନ୍ତା ଲାଗଲା ଭିଡ଼ିଓ ଜରୁର ବତାବେ।